ଥାଇ ଜାଣିଲେ ଦୂତୀ। ଏ ବଘମାରୁ। ବାହାରିଲେ ଛାଡ଼ି ଗୃହ ପୀରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ସର୍ବେ ମୋ ଅଛନ୍ତି କୃଷ୍ଣ ମାୟାରେ ଯେ ଛାଡ଼େନା ଗୃହ ବ୍ୟାପାର ଗୋ। ଏମନ୍ତ ସମୟେ ଦୂତିକା ବିଜୟ ଦେଖି ହରଷେ ନନ୍ଦ କୁମାର ଯେ। ତାରବା ମା, କିଏ ଗୁଟେ ହେଲେ ଦେଖି ଆସ ରେ, ଆଦେ ଗହଲ ଗହଲ ଲାଗଲା ଯେ। ଇଟା ସେ ବାବୁ, ଇଟା ସେ ବାବୁ, ଆର୍ ମୋର୍ ନାଁ ହଉଛେ ଡାବୁ। କାଣା ଡାବସୁ ରେ ଗାଲଛୁଆ, ତୁଇ ମୋର୍ ପାସ୍କେ ନି ଆଇବୁ। କୁକରା। କୁକରା କାଁ କରସୁ, ଶିବରାତ୍ରି ବିହା ହଉଛେ, ଗର୍ସ ଏନ୍ତା ହଉଛେ କାଁ? ବାହାରେ ଅଣ୍ଡା ପାରଲେ ଫାଟି ଯିବା ବୋଲଛେ, ଡାବି ଦେ। ସବୁ କେଁ ଭୁଜି ଦେଇଥିଲେ ଖାଇଲୁ କେ ତିନ୍ ଦନା? ଇଟା ସେ ବାବୁ। ଇଟା ସେ ବାବୁ। ହଇ କି ବାବୁ ଦନା କଲା କେନୁ? ହଇ କି ଦୂତୀ ସଜନୀ। ଭଲେ ତ ସବୁବେଲେ ଖୁସିରେ ରହ। ମା, ତମେ ମତେ ଡାକିଥିଲ ମୋର୍ ଧନ? ଆହା, ମୁଇଁ ତମକୁ ଡାକୁଥିଲି। ଓହୋ, ହେନ୍ତା ବୋଲତ ନା। ଯେ ମତେ ଫୋନ୍ ଫାନ୍ ଟିକେ ନି କରତ ନେ। ଏ ତମରଟା ବିଜି ବତାଲା ଗୋ ମା, ରିଙ୍ଗ ହେଲା। ବିଜି ବତାବା ବୋଲସି, ତାର ବା ଟିକେ ହିସଲିଆ କା ରେ। ଏବେ, ଏବେ। ହଁ, ସେଟା ତ ବଡ଼ଖାଟା ଲିଖେଲା। ବଡ଼ଖାଟା। ମାମୁଁ ଗୋ, ମା, ହେରିନି କି କେନି ପିଲା, ଶୀତ ଷଷ୍ଠୀ ଦିନ କ୍ୟା ଦୁଃଖ ପଡଲା, ଡାକଲେ ବୋଲିଛେ। ଏ ମା, ଦୁଃଖ ବୋଲେ ନାଇଁ ନ, ପିଲା କାଦୋ କଦେଇ ଦେଇଛେ ଗୋ ମା। ଏଭେ? ହଏ, ପଚଘତିଆ କରୁଛେ ପିଲା ଏଭେ। ଆଘଲେ ଜୁତି ଭାନି ଦେଇଥିବା ନା କର, ସବୁ ଜାଣିଛୁ। ପହ୍ଲା ଜଗାବାର ଲାଗି ଭୂତରେ ନି ପଉଛେ। ସତେ କେଁ? ହଏ। ହେ ଭବ ବିନୋଦିଆ ଭବର ହରି। ଭବ ବିନୋଦିଆ ଭବର ହରି ସୁନା ବନମାଳୀ ମୋର ସୁନା ବନମାଳୀ। କାହିଁ ପାଇଁ ଡାକିଲ ମୁରାରୀ? ଟିଫିନ ଖାଇଲି ଯେ। ଓ, ସତେ କେଁ? ଆହା। ଆଗ ଭବ ବିନୋଦିଆ ଭାବର ହରି, ଭବ ବିନୋଦିଆ ଭାବର ହରି ସୁନା ବନମାଳୀ ମୋର ସୁନା ବନମାଳୀ। କାହିଁ ପାଇଁ ଡାକିଲ ମୁରାରୀ, କାହିଁ ପାଇଁ ଡାକିଲ ମୁରାରୀ ସୁନା ବନମାଳୀ ମୋର ଗେଲା ବନମାଳୀ, ବନମାଳୀ ମୋର ସୁନା ବନମାଳୀ। ବାବୁ ଗୋ। ହଁ, ହଁ। ମା, ରଜାଘରର ପିଲା ତମର କାଣା ଉଣା ହେଲା? ନା ବୋଲେ ହେ ଗୁଟେ ଜିନିଷ୍। କାଣା ରେ ରକ୍ଷା? ପିଲା କାଦୋ କଦେଇଛେ ଗୋ ମା, ଇଟ୍ ପିଟ୍ ମି ବୁଲଛେ, ଛଁଚ ନି ପାଇବା। ବର୍ଷା ଇଥର ଇଟ୍ ପିଟ୍ ସଞ୍ଜ ନି କଥାବାର୍ତ୍ତା ବୋଲତେ। ହୋଏ ଗୋ ମା। ମାମୁଁ ଗୋ, ଆଗ କି ଅଭାବ ହେଲା ତୋର ଗୋ, କହ ମୋର ଶ୍ୟାମ ନାଗର। କି ଅଭାବ ହେଲା ତୋର ବା, କହ ମୋର ମୁରଲୀଧର। ଚାନ୍ଦ ହୋଇଥିଲେ ଦେମି ତୋଲି, ଚାନ୍ଦ ହୋଇଥିଲେ ଦେମି ତୋଲି ବାପ। ବନମାଳୀ ମୋର ସୁନା ବନମାଳୀ, ବନମାଳୀ ମୋର ଗେହ୍ଲା ବନମାଳୀ। ଏଭେ ନୂଆ କବାର୍ ଗୁଟେ ଶିଖଲି ନ ରେ ତାର୍ ବା। ଏ ମା, କାଁ କବାର୍ ଗୋ? କହିଦେମି କେଁ? କହିଦେ, କହିଦେ। ମାମୁଁ ଗୋ, କହିଦେସି ରେ, ଇଟା କେନ୍ ଜିଲ୍ଲା? କେନ୍ଟା? ବଲାଙ୍ଗୀର ଜିଲ୍ଲା ମୋର ବହୁତ ଝକା ବେପାର ଚଲବା ହେଲେ। ନାଇଁ, ବେପାର ଚଲବା, ତୋର ଦୁକାନ, ବଡ଼ ଦୁକାନ ନାଇଁ ଚଲବା। ଦୁକାନ ନି ଚଲା, ଖାପି ଦେବୁ ହେତି। ନାଇଁ, ନାଇଁ, ଦୁକାନ। ଆଗ ହଜିଥିଲେ ଆନମି ଖୋଜି ଗୋ, ଭାଙ୍ଗିଥିଲେ ଦେମି ଯୋଡ଼ି। ପିଲା। ମୋରଟା ହଜି ଯାଇଛେ ରେ ବା। ମୋରଟା ଭାଙ୍ଗି ଯାଇଛେ। କାଣା ଗା? ମୁଇଁ କରିଛୁଆ ଦି ବାର ଘିନିଥିଲି ଗୋ ମାଏ। କେ, ଏ ମଙ୍ଗଳବାର ବଜାର ଦିନେ? ହଏ, ବିହନ କରମି ବୋଲି କେନ୍ ଆଡ଼େ ପଲେଇ ଯାଇଛନ୍, ମୁଇଁ ନାଇଁ ପାଏବା। ବର୍ଷ ମତେ ଛେଡ଼୍ ଚଲନ୍ ବୋଲି ଭାବଲୁ କେଁ? ଇ କୁସଙ୍ଗ ଜଗନକେ କେନ୍ ଆଡ଼କେ ନୁରି ଯିମି? ହଜିଥିଲେ ନୁରି ଆନି ଦେମି ଆର୍ ଭାଙ୍ଗିଥିଲେ ଜୁଡ଼ି ଦେମି ବୋଲୁଛ। ବାବୁଟା ଭାଙ୍ଗିଛି। ଏ ବା, ତମେଟା କାଣା ଶୁନା? ବାବୁ ଲଭ୍ କରୁଥିଲା, ତାର ଲଭ୍ କ୍ୟାନସେଲ ହେଇଯାଇଛି। ଓ, ଭାଙ୍ଗି ଯାଉଛେ। ହଁ, ହଁ। ମା ଗୋ, ସତେ କେଁ? ଆଗ ହଜିଥିଲେ ଆନମି ଖୋଜି ଗୋ, ଭାଙ୍ଗିଥିଲେ ଦେମି ଯୋଡ଼ି। କାହିଁ ପାଇଁ ଡାକିଲ ମୁରାରି, କାହିଁ ପାଇଁ ଡାକିଲ ମୁରାରି ସୁନା, ବନମାଲି ମୋର ସୁନା, ବନମାଲି, ବନମାଲି ମୋର ଗେହ୍ଲା ବନମାଲି। ଆଗ ଦୁତିକା ବଇଲେ ନନ୍ଦ ତନୁଜ, କି କାଜେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣ ନାହିଁ କି, ହେ ରଙ୍ଗ ଅବତାର ଯହିଁ ପାଇଁ କି ଗୋପାଳଣୀ ତୁଲେ ମୋହି। ଆଗୋ କରି ରହି ରାସ ଜୟ ବଶ୍ୟ ଦୂତିକେ ଗୋ ଦୂତିକେ। ସତେ କେଁ? ଧନ ଗୋପୀମାନେ ହେଲେ ନାଇଁ ଗୋ ଦୂତିକେ। ହଇ କି ଦୂତୀ ସଜନୀ। ହଇ କି ବାବା ଧନ କଲା କେନୁ। ଆଜି ମୁଇଁ ଗୁଟେ ବଡ଼ ବିପଦ ଥି ପଡ଼ି ଯାଇଛେ। ମା, ଆଜ୍ ନି କି କାଲି ତମକୁ କା ଶୀତଳ ଷଷ୍ଠୀ ଦିନେ ବିପଦ ପଡଲା ମୋର ସୁନା? ଏ ମା, ପିଲା ମଝା ନଦୀ ଥି ଭାସି ଯିବାର ଉପରେ ଅଛେ, ତମେ ଯଦି ହେଲ୍ପ ନାଇଁ କଲ ବୋଲେ ଉହୁଲି ଯିବା। ଆନଛି ସିନେ। ପିଲା ପରେ ଉହୁଲୁଛେ। କାଣା ହେଇଛେ ଜାନିଛ କେଁ? ମତେ କହେଲେ ସିନା ଜାନମି, ଡାକ୍ତର ନିକେ ଯିବୁ ରେ ଗାଡ଼ସା, ବେମାର ଲୁକ ହେଲେ ଛାଡ଼ବା। ସତ୍ କଥା, ଇଟାକେ ସେ ନଅରୁ 10 ଭାଗ। ହଁ, ହଁ। ଆର୍ ତୋର୍ ଦିହେଁ କେଁ ରୋଗ ଅଛେ କହିଦେ ରେ ବା। ଦୂତୀ ଗୋ, ଆଜି ଭେଟିଛେ ସପନ। ମା ଗୋ, ସତେ କେଁ ମୋର ସୁନା ମାଲି? ହଁ, ହଁ। ମା, କେତେବେଲେ ସପନ? ଏ ମୋର ରାନୀ ରେ, ଆଜି ଭେଟିଛେ ସପନ। ଶୁନି ଆରେ, କୁଡ଼ି ବୁଚୁର ବୁଆ ମୁଇଁ ନାଇଁ ହେନ ଆରୁ। ଏ ମା, ଆଜେ ହୋ, କାଲକେ ନାଇଁ ହେବୁ। କେନ୍ତା କହୁଛନ୍ତି ପୁରା। ଆରେ ସପନର ସୁରେଶ କଦମରେ ତଳରେ। କାଁ ହେଇଛେ ମୋର ରାଜା? ଜଣେ ଚୁରେଇ ନେଲା ମୋର ମନ। ସତେ କେଁ? ବୋଲେ କେନେ ଫିକି ଫୁକା ଦେଇଥିଲୁ କେଁ? ଇ ମନ ମାନକେ ଫିକି ଦେଇଥିସନ୍ କେଁ? ଆର୍ କେନା କେତେ ଚୁରେଇ ନେଲା? ଆରେ ଦେଖା ଦୁଖି କରି। ସେ ମତେ ଦେଖଲା, ମୁଇଁ ତାକୁ ଦେଖିଲି। ମତେ ନା ଓଡ଼ିଆ ଥି କହବୁ। ହଁ, ଦେଖ ତ ମତେ ସେଠି ସେ ନିତି ସବୁ ଜାଣିଛି। ଆରେ ଯମୁନାର କୂଳ ସେ କଦମର ତଳରେ। କ୍ୟା ହେଲା ଗୋ? ଜଣେ ଚୁରେଇ ନେଲା ମୋର ମନ। ସତେ ଗୋ? ଜଣେ ଚୁରେଇ ନେଲା ମୋର ମନ। ହେ ମୋର ରାନୀ ରେ, ଆଜି ଭେଟିଛେ ସପନ। ପିଲାକେ ତୁ ସମଲା ରେ, ଗାଛୁଆ ବେଫାର ଜର ହେଲାନ। ତୁଇ କାଁ ବୋଲି ସପନିଛୁ? ମୁଇଁ ସପନିନି, ଆର୍ ସେ ବାଡ଼ିର୍ ଖଟ୍ ଭାଙ୍ଗି ଦେଇଛେ ବୋଲି ସପନିଛୁ। ନାଇଁ ଗୋ, ମତେ କଲେ ଶୁନବୁ, ଦୟା କରବୁ ବୋଲେ କରବୁ। ଦୂତୀ ଗୋ, ଆଜି ଭେଟିଛେ ସପନ। ହେ ମୋର ରାନୀ ରେ, ଆଜି ଭେଟିଛେ ସପନ। ହେଇ ଯା। ହେ ସପନର ସୁରେଶ କଦମର ତଳରେ ଜଣେ ଚୁରେଇ ନେଲା ମୋର ମନ। ସତେ କେଁ? ହେ ସପନର ସୁରେଶ କଦମର ତଳରେ ଜଣେ ଚୁରେଇ ନେଲା ମୋର ମନ। ହେ ମୋର ରାନୀ ରେ, ଆଜି ଭେଟିଛେ ସପନ। ହେ ମୋର ଦୂତୀ ଗୋ, ଆଜି ଭେଟିଛେ ସପନ। ହଇ କି ଦୂତୀ ସଜନୀ। କେନ୍ତା କଲେ ମତେ ସେ ସପନ କେନ୍ତା କଲେ ମୋର ଧନମାଲି କହି ଦେଖ। ଆଗୋ ସପନର ସୁନ୍ଦରୀ ସପନେ ଆସିଲା ବସଲା ମୋର ମଝା କୂଲେ। ରାନୀ ବସଲା ମୋର ମଝା କୂଲେ। ଆର୍ କେନ୍ତା କଲା ରେ ବା? ଆଗୋ କୂଲେ ବସି କରି ଲାଡ଼ ଗେଲ ହେଲା, ଚୁମା ଦେଲା ଦୁହି ଗାଲେ। ଚୁମା ଫେର୍ ଦେଇଦେଲା। ଯେ ତୁଇ କେନ୍ତା କଲୁ? ମୁଇଁ କାଁ କରମି କେନ୍ତା କରି ଦେଖୁଥାସ। ହେବା ଦେ କାଁ ତୁଇ। ହେବା କରନ୍ତା ଦେଖୁଥାସ। ସେ ଯଦି ଗାଲେ ଦେଲା ବୋଲେ ତୁଇ ତାର ଟୁଣେ ଦେ ଦିଦି। ଆରେ ବଡ, ମୁଇଁ ସପନ ଦେଖୁଥା ଯେ। ଓ, ମୁଇଁ ସତେ କାଁ ବୋଲୁଛିନି। ତୁଇ ରିଏଲ କାଁ ବୋଲୁଛୁ? ଆର୍ ସେ କୁଲେ ଯେନ୍ ବସାଲା ଯେ, ତୁତେ କେନ୍ତା କେନ୍ତା ଲାଗଲା କି ନି ବା? ହେତେବେଲେ ମତେ ସେ ସପନ ଥି କେନ୍ତା କେନ୍ତା ଲାଗିଗଲା ସଖା। ବୋଲେ ତୋର ଦେହ ସୁରସୁରି ଯାଇଥିବା। ଇ ବଡ଼ ପିଲା ଏତେ ମଲମଲ ନି, ସେ ଜଲିଆର କେତେ ମଲମଲ। ଏ ମା, ଏ ଆଗୋ ସପନର ସୁନ୍ଦରୀ ସପନ ଆସିଲା ବସଲା ମୋର ମଝା କୁଲେ। ଆହା। ରାନୀ ବସଲା ମୋର ମଝା କୁଲେ। ଧନ ବସଲା ମୋର ମଝା କୁଲେ। ଆର୍ କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଦେଲା ଦୁହି ଗାଲେ। ଆହା, କେନ୍ ଭାଇ ଖାଇ ରେ? ହେ ତାର ମୁହଁନୁ ଝରୁତା ମହୁ କି ମିଠା ଯେ, ମୁଇଁ ତ ଜାନି ନାଇଁ ପାରୁଥା ଧନ। ଦେଖଲୁ? ଚାଟି ଦେଇଥିତୁ, ଚାଟି ଦେଇଥିତୁ, ଚୋର, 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 ଚୋର। କାଣା ବୁଝିଲୁ ତୁଇ? ମହୁ ଝରୁଥିଲା ବୋଲେ, ମହୁ। ତାକର କଥା ହେନ୍ତା ଲାଗୁଥିଲା ରେ ମିଠା। ଓ। ତାଙ୍କର ସେ କଥାଟା ମହୁ ଏନ୍ତା ମିଠା ଲାଗୁଥିଲା। ଓ, ମୁଇଁ ଏ ସବୁବେଲେ ମହୁ ମିଲେନି, ମୁଇଁ ଚାଟିଥିତି। ଏ ତାର ମୁହଁନୁ ଝରୁଥା ମହୁ କି ମିଠା ଯେ, ମୁଇଁ ତ ଜାନି ନାଇଁ ପାରୁଥା ଧନ। ଆହା। ହେ ରାନୀ ରେ, ଆଜି ଭେଟିଛେ ସପନ। ସତ କେଁ? ନୂଆପଡ଼ାରେ ଢେଙ୍କି ମୁଡ଼ରେ ଆଜି ଭେଟିଛେ ସପନ। ହଇ କି ଦୁତି ସଏନି। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ଦିହେଁ ଯାଉଥିଲା ମିଶି। ମା ଗୋ, ସତ ବୋଇଲ? ରାନୀର ଦିହେଁ ଯାଉଥିଲା ମିଶି। ଆର୍ କାଁ ହେଲା? ଦେଖିଦେଲା ବେଲୁ ସୁନ୍ଦରୀ ଗୁରିକେ ଜୀବନଟା ହେଲା ମୋର କଁସି। ଆଗୋ ଦୁତି। ବାବା। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ଦିହେଁ ଯାଉଥିଲା ମିଶି, ରାନୀର ଦିହେଁ ଯାଉଥିଲା ମିଶି। ଏ ଯୋ! ଦେଖିଦେଲା ବେଲୁ ସୁନ୍ଦରୀ ଗୁରିକେ ଜୀବନଟା ହେଲା ମୋର କଁସି। ଜୀବନ ହେଲା କଁସି ବୋଲେ? ଯେତେବେଲେ ଦେଖିଦେଲି ମୋର ଜୀବନଟା କସ୍ କସ୍ ହେଇଗଲା ଗୋ ଧନ। ଓହୋ, ହେନ୍ତା? ଏକଲା, ହଁ, ହଁ। ଏକଲା ଭେଟଲେ। ତମେ ଆରାମରେ ଦେଖଲେ କସି ହଉଥିସ ନି। ଆଗୋ ବୋଲୁଛେ ବିପିନ ତାକେ ନେ ପାଏଲେ, ମୁଇଁ ତ ମହରା ଖାଇଦେମି ନା। ଆମର ଚାଚା ଲାଗିବା ଯେ ବିପିନ। ତୁମର ଆଗା ମୁଇଁ ମରି ଯିମି ନା। ତୁମର ଆଗା ମୁଇଁ ମରି ଯିମି ନା। ଚାଚା ନାଇଁ ଯିବା ତୋର ମା। ହେ ମୋର ରାନୀ ରେ, ଆଜି ଭେଟିଛେ ସପନ। ନୂଆପଡ଼ାରେ ଢେଙ୍କି ମୁଡ଼ରେ ଆଜି ଭେଟିଛେ ସପନ। ହଇ କି ଦୁତି ସଏନି। ଆଗୋ ଏଥକୁ ଉପାୟ କର ବହନ, ମୋ ମନ ସୁମରି ବିଧାତା ବଚନ। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତି ଦୁତି। ହସଲାନ, ହସଲାନ। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତି ଦୁତି। କାହାଠାରେ ତମର ବଳିଛି ମତି, ତା ପାଖକୁ ଯିବି ମୁଇଁ। କହିବି ବଚନ ମୋହିମି ତା ମନ, କଲା କାହ୍ନ ବାପ ଧନ ଗୋ। ସୁନାରେ ତୁମକୁ ଦେବି ଭେଟାଇ ଗୋ ମୋହନ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବାଃ, ସତ ଗୋ। ଆହା। ଏତେ ସୁନ୍ଦରୀଟା ଯେ। ମନ ବି ଆଉ ସୁନ୍ଦର। ଶଲା, କାହିଁ କାଚ, କାହିଁ ମଣି ଆର୍ କାହିଁ ଘୁଡ଼ା ମୁତ, କାହିଁ ପଇଡ଼ ପାନି। ମୁଇଁ? ହଁ, ହଁ। ଶଲା, କାହିଁ ଡିବିରି, କାହିଁ ଲଲଠନ, କାହିଁ କମାଣ୍ଡର, କାହିଁ ଟ୍ରାକ୍ଟର, କାହିଁ ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000, ହେ ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ବିଶେଷ ଅଟନ୍ତି ରାଜଦୋହିତ। ସତ ଗୋ? ତା ପାଶକୁ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। ଆଗୋ ଏତେ ବୋଲି ହରି ଦୂତୀ କର ଧରି, ଦୂତିକା ଗୋ ଦୂତିକା। ସଖୀ ଯାଇତି ବୁଝାଇ କହ ଗୋ ଦୂତିକା। ହଇ କି ଦୂତୀ ସଏନି। ହଇ କି ବାବା ଧନ କଲା କେନ। ମତେ ତୁମେ ସେ ଗୋପପୁରର ସେ ମୋର ରାଧା ସୁନ୍ଦରୀ, ସେ ମୋର ରାଧା ମାଇକେ ଡାକି ଆନି ଦେବା ବୋଲିକରି ତମକୁ ବି ଡାକିଛି। ଶୁନିଆ ରେ ତାର ବା। ଏ ମା, କାଁ ବଏଲେ ଯେ, କାଁ ବଏଲା, କାଁ ବଏଲେ? ପିଲା ପରେ ତାର ମାଇକେ ଭଲ୍ ପାଇଛେ। ଭଲ୍ ପାଇଛେ? ଭଲ୍ ପାଉଛେ, ଭଲ୍ ପାଉଛେ। ଟୁକେଲ ନି ମିଲଲା ତମର ମାଇକେ ହେଲେ ମନ କରତ କେଁ? ଟୁକେଲ ମିଲଲେ କାଁ କରବୁ, ଯାର ମନ ଯେନେ ରସେ ଆର୍ ମଲି ମଲି ଭୁଲ ଭୁଲ ବାସେ। ମୁଇଁ ଏନ୍ତା କବାର ନି କରବା ନାଇଁ, ବ୍ୟବହାର ଛାଡ଼ି ଦେଲି ନା ମା। ଆଜି ଦିନେ କରବାକେ ପଡ଼ବା। ଆଜ୍ ଦିନେ ଯା। ମୋର ପସରା ବିକି ଦେଇଛେ ଗୋ। ସେ ତୋର ଟୁକଲି ଭି। ଯେ ଯେନ୍ତା କଲେ ଆଗରୁ କରୁଥିଲୁ ଗୋ ମା। ମାମୁଁ ଗୋ। ଯେ ଆଶା ଟିକେ ହ। ମୁଇଁ କଥାଟେ କହ ପଚରାମି ବାବୁକେ। ହଁ। ଯଦି କହିପାରବେ ବେଲେ ତାକର ମାଇକେ ଯିମା ଆନିଦେମା। ଅସତ୍ କଥା କହୁଛୁ, ହେବାନି ହେନ୍ତା। ନାଇଁ ଯା, ନାଇଁ ଯା ବୋଲଛେ। ହେନ୍ତା ନି ବୋଲତୁ ନା। ହଏ। ପଚରା ଦେଖ ପିଲାକେ କହ। ହଏ ବେଟା। ହେ ମତେ କଥା ଏକ କହିବ ବୁଝାଇ। ହଁ, ହଁ। ହେ ମତେ କଥା ଏକ କହିବ ବୁଝାଇ ଗୋ କଲା କନେଇ। ବାବୁ ଗୋ ମୋର ମନରେ ସନ୍ଦେହ ଲାଗଇ। ସୁନାରେ ମୋର ମନରେ ସନ୍ଦେହ ଲାଗଇ। କାଣା କେ ହେଟା ସନ୍ଦେହ କରୁଛ ଗୋ? ବାବୁ ତ ହେନ୍ତା ଖରାପ କିଛି ସନ୍ଦେହ କରବାର ନାଇଁ ନା ବୋଲ। ଓ ଚିନ୍ତା ଛାଡ଼। ଶିବ ପାର୍ବତୀ ଯେନ୍ତା ବିହା ହେଇଛନ୍। ହଁ, ହଁ। ହେ ଷ୍ଟୋରି ବିଷୟରେ ପଚରାମା ମାମୁଁ ଗୋ। ଆଚ୍ଛା, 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 ଆଚ୍ଛା। ହେ ମତେ କଥା ଏକ କହିବ ବୁଝାଇ। ହେ ମତେ କଥା ଏକ କହିବ ବୁଝାଇ ଗୋ କଲା କନେଇ। ଧନରେ ମୋର ମନରେ ସନ୍ଦେହ ଲାଗଇ। ସୁନାରେ ମୋର ମନରେ ସନ୍ଦେହ ଲାଗଇ। ବାବୁ ଗୋ, ତ୍ରେତୟା ଯୁଗର କଥା ପଚରାମା ଗୋ ମାମୁଁ। ଆଗ ତ୍ରେତୟା ଯୁଗର ଗିର। ବାବୁ ଗୋ ଭାବତ ଦବିତର ମା, ଭାବତ ଦବିତର। ଆଗ ତ୍ରେତୟା ଯୁଗର ଗିର। ବାବୁ ଗୋ ଭାବତ ଦବିତର ଗୋ, ଭାବତ ଦବିତର। ହେ ତୁମେ ରାମ ଅବତାର ତିଲ ହୋଇ। ତୁମେ ରାମ ଅବତାର ତିଲ ହୋଇ ଗୋ କଲା କନେଇ। ସୁନାରେ ମୋର ମନରେ ସନ୍ଦେହ ଲାଗଇ। ଧନରେ ମୋର ମନରେ ସନ୍ଦେହ ଲାଗଇ। ଠିକ୍ ଆଛେ ରେ, 33 କାଢ଼ି ଆନିକେ। ମାମୁଁ ଗୋ, ଆଗ ବିଶ୍ୱାମିତ୍ର ସଙ୍ଗେ ଗଲା। ବାବୁ ଗୋ ମିଥିଳାକୁ ପହଞ୍ଚିଲ ଗୋ, ମିଥିଳାକୁ ପହଞ୍ଚିଲ। ବିଶ୍ୱାମିତ୍ର ସଙ୍ଗେ ଗଲା। ବାବୁ ଗୋ ମିଥିଳାକୁ ପହଞ୍ଚିଲ ଗୋ, ମିଥିଳାକୁ ପହଞ୍ଚିଲ। ଏସନୁ ଧନୁ ଭଗ୍ନ କରିଥିଲ ତହିଁ, ଏସନୁ ଧନୁ ଭଗ୍ନ କରିଥିଲ ତହିଁ ଗୋ କଲା କନେଇ। ବାବୁ ଗୋ ମୋର ମନରେ, ସୁନା ଗୋ ମୋର ମନରେ, ରଜା ଗୋ ମୋର ମନରେ ସନ୍ଦେହ ଲାଗଇ। ମାମୁଁ, ଆଗ ବରଣମାଳା ଗଲା ରେ। ତୁମକୁ ସୀତା ଦେବୀ ପିନ୍ଧାଇଲେ ବା, ସୀତା ଦେବୀ ପିନ୍ଧାଇଲେ। ଆଗ ବରଣମାଳା ଗଲା ରେ, ତୁମକୁ ସୀତା ଦେବୀ ପିନ୍ଧାଇଲେ ଗୋ, ସୀତା ଦେବୀ ପିନ୍ଧାଇଲେ। ତମର ପାଦକୁ ନ ଛୁଇଁଲେ କିମ୍ପାଇଁ? ମାମୁଁ, କାରଣ ଇନ ରହେଲା, ବରଣମାଳା ଗଲାରେ ତୁମକୁ ସୀତା ଦେବୀ ପିନ୍ଧାଇଲେ। ଝିଅ ପୁଅ ଯଦି ଦୁନିଆରେ ବିହା ହଉଛନ୍, ବରଣମାଳା ତ ଦେଇ ଦେଇଛନ୍ ସୀତା ଦେବୀ। କାଁ ହେଲେ ଇ ମୁଡ଼ିଆ ନି ମାରି ବୋଲୁଛେଁ। ଆଗୋ ବରଣମାଳା ଗଲା ରେ, ତୁମକୁ ସୀତା ଦେବୀ ପିନ୍ଧାଇଲେ ବା, ସୀତା ଦେବୀ ପିନ୍ଧାଇଲେ। ତମର ପାଦକୁ ନ ଛୁଇଁଲେ କି ପାଇଁ, ହେ ତମର ପାଦକୁ ନ ଛୁଇଁଲେ କି ପାଇଁ ଗୋ କଲା କନେଇ। ବାବୁ ଗୋ ମୋର ମନରେ ସନ୍ଦେହ ଲାଗଇ, ସୁନାରେ ମୋର ମନରେ ସନ୍ଦେହ ଲାଗଇ। ସୀତା ଦେବୀ ତ ରାମ ମହାପୁରୁକେ ବରଣମାଳା ଦେଇ ଦେଇଛନ୍ ମାମୁଁ। କାଁ ହେଲା ତାଙ୍କ ପାଦକେ ଛିକିରି କି ମୁଡ଼ିଆ ନି ମାରି, କି ଗୋଡ଼ ଛିକିରି ଜୁହାର ନି କରି, କାରଣ କାଣା? ହେ ଗୁଡ଼େ କାଦ ଲାଗି। ଯଦି ଝିଅ ପୁଅ ବିହା କରୁଛନ୍ ଦୁନିଆତି, ବରଣମାଳା ତ ଦେଇ ସାରସନ୍, ମୁଦି ବି ପିନ୍ଧା ପୁନ୍ଧି ହେସନ୍। ହଏ, ହଏ। ମୁଡ଼ିଆ ମାରବାର ନିୟମ ଅଛେ ମାମୁଁ। ହଏ। କାରଣ କାଁ ହେଲା ଏ ସୀତା ଦେବୀ ତାକେ ପାଦ ଛିକିରି ଜୁହାର ନି କରି? ଏ ମା, ହେଟା କାଦ ମାରି ଦେଇଥିଲେ। ହଏ, ହଏ। ଯେ ଅସ୍କଟାଲେ। କହିଦିଅ, ଆଗ କେତେ ମଲ ମଲ ହେସୁ ରେ କରଡି, ଦିନେ ହୋଇଯିବୁ ପାଉଁଶ, ଆର୍ ଦିନେ ହୋଇଯିବୁ ଟୁପୁଲି ଚାଙ୍ଗୁରି ରେ ଆମର ଛେଲ ବହଲିଆ, ଦିନେ ହୋଇଯିବୁ ଧ୍ୱଂସ। ଆମେ ପିଲା, ଆମେ ବୋଲେ ଧ୍ୱଂସ ହେବାର ଲୋକ୍। ଆରେ ବାବୁ, ହେଥିଲାଗି କହେସନ୍। କାଁ ବୋଲସନ୍? ଆରେ ଭିକାରୀକେ ଯଦି ରାଜା କରିଦେବୁ, ସେ କାଏଁ ଜାନବା ସିଟେ ବସି। ବସି। ଭିକାରୀକେ ଯଦି ରାଜା ବନେଇଦେବୁ, ସେ କାଏଁ ଜାନବା ସିଟେ ବସି। ସତ୍ କଥା। ଏନ୍ତା ବନର ମାକଡ଼ ମାନେ ଯଦି ପୁରାଣ ଗାଇବେ, ହଏ, ଲୋକେ ଦେବେ ତାକେ ହସି। ହସି। ପିଲାକେ ସମଲା ମାମୁଁ, ଛେଲ ବହଲିଆକେ ବଡ଼ ନାଇଁ, ନାଇଁ, ଜମି ଭିକାରୀ ଗୁଟେ ତୁମେ ଗଦି ଦି ବସେଇ ଦେଲୁ। ହଁ, ଆଜ୍ ବସିଥିଲୁ। ଆରେ ଚୁପ୍, ଚୁପ୍, ଚୁପ୍ ପଡ଼ିଥା। ତୁମର ତ ଭାଗ୍ୟ ନାଇଁ ନା ରାଧା କୃଷ୍ଣଙ୍କର ସେବା କରବାର ଲାଗି। କେତେ ଟେକେ ପଣେ ମରେ, କେତେ ଟେକେ ପଣେ। ହଁ। ଆ କେତେ ଟେକେ ପଣେ କହୁଛୁ କଥା ତୁଇ ମାଇ ରସିଆ। ତୋର ମା ବୁଆ କାଣା ଖାଇକରି ଜନମ କଲେ, ତୋର ମାଇକେ ମନ କରିଛୁ ଗୋ। ସତେ କାଁ? ଆରେ ଚୁପ୍, ଚୁପ୍, ଚୁପ୍ ପଡ଼ିଥା ରେ ମାଇ ରସିଆ ତୁଇ। ଆରେ ଚୁପ୍, ଚୁପ୍, ଚୁପ୍ ପଡ଼ିଥା ଗୋ। ଆନ୍ସର ଆସୁ ଯେନ୍ଟା ପଚରେଛେ, ନାଇଁ ହେଲେ ଆର୍ ଟିକେ ଦେମି ଦେ। ମତେ ଚହଲେ ନି ହେବ ମୋର୍ ସଖା। ଇଟା ଟେକର, ଇଟା ଟେକର। ଟେକର ଗୁଡ଼ା ଚହଲେ ଦେଲେ କେନ୍ତା ଚାପସି। ଏ ହାୟ ଗୋ, କେନ୍ତା? ହାୟ ଗୋ, ହାୟ ଗୋ, ମୋର ଗୋପପୁର ଢୁଡା ବେଙ୍ଗ। ହେ ତୁ ଉଟା ଡେଗା ହେଲେ ପିଲା ନାଇଁ ହଉନ ଡେଙ୍ଗ। ତୁମେ କେତେ ଡେଙ୍ଗ? ହେ ତ ଉଟା ଡେଗା ହେଲେ ପିଲା ନାଇଁ ହଉନ ଡେଙ୍ଗ। ହାୟ ଗୋ, ହାୟ ଗୋ, ହାୟ ଗୋ, ମୋର ଗୋପପୁର ଢୁଡା ବେଙ୍ଗ। ଚହଲେ ହେବୁନେ ମନ, ଢେକି ମୁଡ଼ା ନ ଜାନିଛୁ କି ନି? ଆମକୁ ବୋଲଛନ୍ ଢୁଡା ବେଙ୍ଗ। ହଁ, ଆସୁ, ଆସୁ। ଏ ହାୟ ଗୋ, ହାୟ ଗୋ, ହାୟ ଗୋ, ମୋର ଗୋପପୁର ଢୁଡା ବେଙ୍ଗ। ଉଟା ଡେଗା ହେଲେ ପିଲା ନାଇଁ ହଉନ ଡେଙ୍ଗ। ହେ ତୁ ଉଟା ଡେଗା ହେଲେ ରସିଆ ନାଇଁ ହଉନ ଡେଙ୍ଗ। ହାୟ ଗୋ, ହାୟ ଗୋ, ହାୟ ଗୋ, ମୋର ଗୋପପୁର ଢୁଡା ବେଙ୍ଗ। ହାୟ ଗୋ, ହାୟ ଗୋ, ହାୟ ଗୋ, ମୋର ଗୋପପୁର। ଛେଲ ବାହାଲର ଜଙ୍ଗଲ ଦେଖିଛୁ? ଆରେ ଝାରଗାଁନୁ ଆସିଛୁ ତୁ ବୁଲି ପାହାଡ଼, ଗୋ ବୁଲି ପାହାଡ଼। ଆରେ କେତେ ଟେକେ ପିଲା କରୁ କବାର, ତୁଇ କରୁ କବାର। 50 ଏକର ପହେଲା ଏକଲା ପିଲା ନଙ୍ଗଲ ଧରି ଦଉଛେ। ହଁ, ଧାନ କେତେ ପଉଥିବା ଜାନନି? ତାର ପୁଆଲ ଗୁଡାକେ ଦେଖିକରି ଜାନସି ମୁଇଁ। 50 ଏକର କମଉଛେ, ବସ୍ତେ ଧାନ ପଉଛେ, ଆର୍ ତୋତେ କେତେ ଦରକାର? ହେନ୍ତା। ହଁ। ଆଗ ଝାରଗାଁନୁ ଆସିଛୁ ତୁ ବୁଲି ପାହାଡ଼, ମା ବୁଲି ପାହାଡ଼। କେତେ ଟେକେ ପିଲା କରୁ କବାର, ତୁଇ କରୁ କବାର। ହେ ତୁମର କଥାବାର୍ତ୍ତା ମୁଇଁ ଜାନଲି, ଜାନଲି, ଜାନଲି। ଫଲସା ପତର କେଁ ବୋଲୁଛେ ଗୋ ମାମୁଁ? ନଦୀଖୋଲକେ ଗଲେ ବେଲେ ଚାରଟା ହେମି ବୋଲୁଛେ। ବାବୁ ଗୋ ସରଗି, ସରଗି, ସରଗି ଫଲସା ଢେଟି। ଆରେ ଢେକି ମୁଡ଼େ ସାଙ୍ଗେ ତୁଇ ନାଇଁ ହେବୁ କଟି। କଟି। ତୁମେ ତ ମୁଇଁ ସେ ଢେକିମୁଡ଼ା ନାଇଁ। ତୁମେ ତ ସେ ନୂଆପଡ଼ା ଡିଷ୍ଟ୍ରିକ୍ଟରୁ ଆଇଛ। ହଁ, ସେ ଢେକିମୁଡ଼ା। ହଁ। ହେ, ହେ। ଢେକିମୁଡ଼ା ନନି ସାଙ୍ଗେ ନାଇଁ ହେବୁ କଟି। ଏଇ ଢେକିମୁଡ଼ା ରିନୁ ସାଙ୍ଗେ ନାଇଁ ହେବୁ କଟି ରେ। ଆର୍ ସର୍ଗି, ସର୍ଗି, ସର୍ଗି ଫଲସା ଢେଟି। ବାବୁ ଗୋ ସର୍ଗି, ସର୍ଗି, ସର୍ଗି ଫଲସା ଢେଟି। ଯେନ୍ଟା ପଚରେଛେ ଆନ୍ସର ଆସୁ ଜଲଦି ଯିମି ହେଲେ। ସଖା, ତ ଦୁତି କାଁ ବୋଲଛନ୍ ଦେଖୁଛେ, ଆମକୁ ଢୁଡ଼ାବେ, ଫଲସା ଢେଟି, ଯେତେ ପାରୋ ନାଇଁ ହେଉ କଟି ବୋଲଛନ୍। ତୋର ବିପଦ ପଡ଼ିଛେ ବଲ, ସହବାକେ ପଡ଼ବା ବଲ। କେନ୍ତା ସହିଦେମି? ତୋର କାଦ ଅଲୁଆ ହେଇଯିବା ଯେ କାଲକେ ବୋକି ଲାଗ୍ବା ଯେ ଭଲ୍ ଲାଗ୍ବା। ଯେ ଦୁତିକେ କହ ହେନ୍ତା ହେଲେ, ତୁମେ ଯେନ୍ଟା ପଚରେଇଛ ଆମେ କହିଦେଲେ ଯିବ କାଁ ବୋଲ? ଆମେ କହିଦେଲେ ଯିବ। ହଁ। ତ କାଁ ବୋଇଲେ, ଯେତେବେଲେ ସୀତା ରାମଚନ୍ଦ୍ର ଭଗବାନଙ୍କୁ ବିବାହ କଲେ, ପାଦକେ ଧରିକିରି କାଁ ହେଲା ଯେ ମୁଡ଼ିଆ ନି ମାରିଲେ କି ଜୁହାର ନି କଲେ। ନାଇଁ କଲେ। ଆଜିକାଲି ତ ଦେଖୁଛୁ ଯୁଗର ରୀତି, ହଁ, ହଁ। ଜଣେ ଯଦି ବରାତି ଯିବା, ବାବୁ ବରଣମାଲା ପିନ୍ଧି ଦଉଛନ୍, ପାଦକେ ଧରିକିରି ଜୁହାର କରୁଛନ୍। ତ ସେ କଥା ପଚରେଇଛନ୍। ଠିକ୍ ଅଛେ, ଶୁନୁଥ ବୋଲିକିରି କହ। ଆଗ ଶୁଣି ଯା ତୋର ପ୍ରଶ୍ନର ଉତ୍ତର। ଗୁଟା ଗୁଟା ଛାଡ଼ି ଦେବ। ଆରେ ଶୁଣି ଯା ତୋର ପ୍ରଶ୍ନର ଉତ୍ତର ରେ। ଧନ ମୋର ଗୋ, ରାନୀ ମୋର ଗୋ, ଗେହ୍ଲେଇ ମୋର। ଆରେ! ଇଟା ରାମାୟଣ ଗ୍ରନ୍ଥ ସମାଚାର। ଇଟା ରାମାୟଣ ଗ୍ରନ୍ଥ ସମାଚାର ରେ। ଧନ ମୋର ରେ, ରାନୀ ମୋର ରେ, ଗେହ୍ଲେଇ ମୋର। ଆଗ ବିଶ୍ୱାମିତ୍ର ସଙ୍ଗେ ଗଲୁ। ଆରେ ମିଥିଲାକେ ପହଞ୍ଚିଲୁ ଗୋ, ମିଥିଲାକେ ପହଞ୍ଚିଲୁ। ବିଶ୍ୱାମିତ୍ର ସଙ୍ଗେ ଗଲୁ। ମିଥିଲାକେ ପହଞ୍ଚିଲୁ ଗୋ, ମିଥିଲାକେ ପହଞ୍ଚିଲୁ। ସେନ ଶିବ ଧନୁ କରିଲେ ସଂହାର। ସେନ ଶିବ ଧନୁ କରିଲେ ସଂହାର ରେ। ଧନ ମୋର ରେ, ଗେହ୍ଲେଇ ମୋର ରେ, ରାନୀ ମୋର। ହେଇ କି ଦୂତୀସେନୀ? ହଁ। ତ କେନ୍ତା ହେଇଛେ ଜାନିଛ? କାଁ ହେଇଛେ ମୋର୍ ଧନ? ଯେତେବେଲେ ଶିବ ଧନୁକେ ଭାଙ୍ଗିଦେଲେ, ହଁ, ହଁ। ଆଗ ବରଣ ମାଲା ଗଲା ରେ। ସୀତା ଦେବୀ ପିନ୍ଧାଇଲେ ଗୋ, ସୀତା ଦେବୀ ପିନ୍ଧାଇଲେ। ବରଣ ମାଲା ଗଲା ରେ। ମତେ ସୀତା ଦେବୀ ପିନ୍ଧାଇଲେ ଗୋ, ସୀତା ଦେବୀ ପିନ୍ଧାଇଲେ। ଆର୍ ସେତେବେଲେ ଭାବିଲେ ମନର। କାଁ ବୋଲିକରି ଭାବଲେ? ଯେତେବେଲେ ବରଣମାଲା ପିନ୍ଧେଇ ଦେଲେ, କାଁ ବୋଲିକରି ଭାବଲେ? ଆର୍ ପାଦକେ ଧରିକରି ଜୁହାର କରମି ବୋଲଛନ୍, ଠିକ୍ ସେତେବେଲେ ଗୁଟେ କଥା ତାଙ୍କର ମନେ ପଡ଼ିଗଲା। ମନେ ପଡ଼ିଲା, କାଁ ବୋଲିକରି ଗୋ? ତୁମେ ଦେଖବ ତ କବାର କରୁଥିବ, କରୁଥିବ, ତୁମର କଥା ଯଦି ମନେ କେନ୍ କଥାଟେ ପଡ଼ିଗଲା। ହେଟା ସେ କୁଆଡ଼ିକେ ପକାଇ ଦେବ। ଆଗୋ ସେତେବେଲେ ଭାବିଲେ ମନର, ଆର୍ ସେତେବେଲେ ଭାବିଲେ ମନର ଗୋ, ଧନ ମୋର ଗୋ, ରାନୀ ମୋର ଗୋ, ଗେହ୍ଲେଇ ମୋର। ତ କେନ୍ କଥାଟା ସୀତାଙ୍କର ମନେ ପଡ଼ିଗଲା? କାଁ କଥା? ନାଇଁ ଜାନି? ହଁ, ହଁ। ଆଗୋ ଗୌତମ ନାରୀ ଅହଲ୍ୟା ଇନ୍ଦ୍ର ସାଙ୍ଗ ପୀରତି କଲା ଗୋ ପାଷାଣ ହେଲା। ଆରେ! ଗୌତମ ନାରୀ ଅହଲ୍ୟା ଇନ୍ଦ୍ର ସାଙ୍ଗ ପୀରତି କଲା ଗୋ ପାଷାଣ ହେଲା। ମିଥିଲାକେ ଗଲା ବାଟେ, ମିଥିଲାକେ ଗଲା ବାଟେ, ତଲ ତାରଣ କେନ ଲୁଚିଛ ରାଧା ରସିଆ, କଲା ବରଣ ତମର ବିନା ଛିନା ଛିନା ଲାଗେ। ଗୋପ ଭୁବନ କେନ ଲୁଚିଛ ରାଧା ରସିଆ। ସଖା, ଗୌତମଙ୍କର ସ୍ତ୍ରୀ ଅହଲ୍ୟା ସୁନ୍ଦରୀ ଯେତେବେଲେ ଇନ୍ଦ୍ର ଏବଂ ଚନ୍ଦ୍ରଙ୍କର ସହିତ ଚୋରାପ୍ରୀତି କରିଥିଲେ, ତାଙ୍କର ଔରସରୁ ଦୁଇଟା ପୁତ୍ର ଜନ୍ମ ହୋଇଥିଲେ। ହଁ, ହଁ। ତ ବାବୁ, ଗୌତମ ଋଷି ଯେତେବେଲେ ଶ୍ରାପ ଦେଇଥିଲେ ଅହଲ୍ୟା ସୁନ୍ଦରୀକେ, ସେ ପଥର ପାଲଟି ଯାଇଥିଲା। ତ ବିଶ୍ୱାମିତ୍ର ଋଷି ଯେତେବେଲେ ରାମଚନ୍ଦ୍ର ଭଗବାନଙ୍କୁ ଏଇ ସବୁ କଥା କହିଲେ, ରାମଚନ୍ଦ୍ର ଭଗବାନ ତାଙ୍କର ବାମ ଚରଣ ଯେତେବେଲେ ଛୁଇଁ ଦେଲେ, ସୁଦେହରେ ଗୋଟେ ନାରୀ ବାହାରି କରି ସ୍ୱର୍ଗକୁ ଯାଇଥିଲା। ସେ କଥା ସୀତା ଯେତେବେଲେ ଜାନିଛ, ଯେତେବେଲେ ଜାନିଛନ୍, ସେଥିଲାଗି ସୀତା ମୁଡ଼ିଆ ନାଇଁ ମାରେ। ଏନ୍ତା କେଁ? ହେଲେ କାଣା ହେଇଛେ ଜାନିଛ? କାଁ ହେଇଛେ ରେ ବାବୁ? ତାର କାରଣ ଅଛେ ବାବୁ। କହିଦିଅ। ଆଗୋ ହୀରାର ମୁଦ୍ରିକା ଜାଣ, ସୀତା ପିନ୍ଧିଥିଲେ ଧନ ଗୋ, ସୀତା ପିନ୍ଧିଥିଲେ ଧନ। ହେ ହୀରାର ମୁଦ୍ରିକା ଜାଣ, ସୀତା ପିନ୍ଧିଥିଲେ ଧନ ଗୋ, ସୀତା ପିନ୍ଧିଥିଲେ ଧନ। ଏ ତହିଁ ବସିଥିଲା ସୁବର୍ଣ୍ଣ ପଥର। ହଁ, ମୁଦିରେ ଲାଗିଥିଲା ସୁବର୍ଣ୍ଣ ପଥରରେ। ଧନ ମୋର ଗୋ, ରାନୀ ମୋର ଗୋ, ଗେହ୍ଲେଇ ମୋର। ତ ସେ ସମୟକେ ସୀତା ତାଙ୍କର ହାତର ଅଙ୍ଗୁଳିରେ ହୀରାର ମୁଦି ପିନ୍ଧିଥିଲେ। ସେ ମୁଦିରେ ଗୁଟେ ସୁନାର ପଥର ଲାଗିଥିଲା। ଲାଗିଥିଲା, ବେଶ। ତ ସୀତା ବୋଇଲେ, ଆରେ ରାମଚନ୍ଦ୍ର ଭଗବାନ ତ ବିଶ୍ୱାମିତ୍ର ଋଷି ସାଙ୍ଗେ ଆସୁଥିଲେ, ତାଙ୍କର ପାଦ ବାଜିଗଲା ଗୁଟେ ପଥରରେ ଯେ ହଏ, ହଏ। ଗୁଟେ ନାରୀ ହୋଇଗଲା। ହଁ, ହଁ। ମୁଇଁ ବି ତ ଗୁଟେ ମୁଦି ପିନ୍ଧିଛେଁ। ହଏ। ଇ ମୁଦିରେ ବି ଗୁଟେ ପଥର ଲାଗିଛେ। ଯଦି ମୁଇଁ ପାଦକେ ଧରିକରି ଜୁହାର କଲା ବେଲକେ ମୁଦିର ପଥରଟା ଯଦି ଛୁଇଁ ହୋଇଯାଏ, କେନ୍ତା ହେବା? ବାଜିଯାଏ, ଆଉ ଗୁଟେ ନାରୀ ବାହାରି ଯିବା ବୋଇଲେ। ସତ୍ କଥା। ଆର୍ କାଁ ବୋଲୁଛନ୍? କାଁ ବୋଇଲେ? ଆଗୋ କାଳେ ପଥର ବାଜିବ, ନାରୀ ବାହାର ହେବ ଗୋ, ନାରୀ ବାହାର ହେବ। କାଳେ ପଥର ବାଜିବ, ନାରୀ ବାହାର ହେବ ଗୋ, ନାରୀ ବାହାର ହେବ। ଆରେ ମତେ ନ ନେବେ ଅଯୋଧ୍ୟାର, ଆରେ ମତେ ନ ନେବେ ଅଯୋଧ୍ୟାର ରେ। ଧନ ମୋର ରେ, ରାନୀ ମୋର ରେ, ଗେହ୍ଲେ ମୋର। ହେନ୍ତା ବୋଇଲେ ଯଦି ମୁଦିର ପଛାଟେ ବାଜି ଯାଏ, ହଁ, ହଁ। ମନ ଆଉ ଗୁଟେ ସୁନ୍ଦରୀ ଝିଅ ଯଦି ବାହାରି ଯିବା, ରାମଚନ୍ଦ୍ର ଭଗବାନ ମତେ ଆର୍ ନାଇଁ ନିଅନ। ମତେ ଆର୍ ନି ପଚରନ ବୋଇଲେ। ଓଏ। ବାବୁ, ସ୍ତ୍ରୀ ମାନେ ସବୁ କଥାକେ ସହି ପାରସନ୍ ଦେଖବ। ବେଶ, ବେଶ। 10ଟା ପାଉଚ୍ ପିଇକି ରହିବ। ହଏ। 10 ମେଢା ପିଟବୁ, ସହି ଦେବେ। ସହି ଦେବେ। 6 ମାସ ତକର ମା ଘରକେ ଗହଳି ଦେବୁ, ସହି ଦେବେ। ହଏ। କାଁ ହେଲା, ମୋର ମନୁଷ ତ ଗହଳି ଦେଲା ବୋଲବେ, ଫେର ପଲେଇ ଆସବେ। ଫେର ପଲେଇ ଆଇବେ। ହେଲେ ଯଦି ସପତୁଣୀ ବାଧା ହେଇଗଲା, ଡବଲ ସିମ୍ ଲଗାଲୁ ବୋଲେ ମୋବାଇଲ ହ୍ୟାଙ୍ଗ ହେଲା ନ ବୋ। ତ ସେ କଥାକେ ସୀତା ବୋଇଲେ, ଆରେ ମୁଇଁ ତ ବରଣମାଲା ପିନ୍ଧେଇ ଦେଇ ସାରିଛେ। ହଏ, ହଏ। ପତି ରୂପରେ ଗ୍ରହଣ କରି ସାରିଛେ। ମୁଇଁ ପାଦକେ ଧରିକି ଜୁହାର କଲେ କି ନି କଲେ କାଣା ଅଛେ ବୋଇଲେ। ହଏ। ଆରେ କେନ୍ତା କରି ଜୁହାର କଲେ ଜାନିଛ? କେନ୍ତା କରି ଜୁହାର କଲେ? ଆଗୋ 10 ପାଦ ଘୁଞ୍ଚି ଗଲେ, ଦୂରରୁ ଜୁହାର କଲେ ଗୋ, ଦୁରୁମୁଡ଼ିଆ ମାଏଲେ। ପଛକେ 10 ପାହା ଘୁଚି ଗଲେ, ଆର୍ ସେ ଦୁରିଆନୁ ମତେ ମୁଡ଼ିଆ ମାଇଲେ। ଆଗୋ 10 ପାଦ ଘୁଞ୍ଚି ଗଲେ, ଦୂରରୁ ଜୁହାର କଲେ ଗୋ, ହେ ରାନୀ ଦୁରୁମୁଡ଼ିଆ ମାଏଲେ। ଆଗୋ ପଦ ଯୋଡ଼େ ବିପିନ ପାମର, ଇତା ପଦ ଯୋଡ଼େ ବିପିନ ପାମର ରେ। ଧନ ମୋର ଗୋ, ରାନୀ ମୋର ଗୋ, ଗେହ୍ଲେଇ ମୋର। ହଇ କି ଦୂତୀ ସେନୀ? ହେଲା ତ? ଆମର ବାବୁ ଇଟା ମା ମାନସ। ହେଲା ବୋଇଲେ ଯୋ, ଆର ଅମା ଝୋଲା ନି କରନ। ସତେ କେଁ? ଏ ମା, ପିଲାର ଗୁଲଗୁଲା ଦେଖ, ଲାଷ୍ଟକେ ଇଞ୍ଜିନରେ ମାର ହେବା। ମାମୁ ଗୋ। ବେଲେ, ଜାଣ ମାଗଲେ ତାଣ ଦେବେ କେ ପଚରା। ଇ ଗୁଟେ କଥା କହିଥିଲ ତମେ। ଏତେବେଲେ ଯାଇକରି ସିଆଡ଼ୁ ଫିରି ସାରତନ ବୋଲ। ହଁ। ସତେ ମାମୁ। ଆହା ମୋର ରସିଆ ପିଲା ଗୋ ମୋର ଧନ। ଆହା ମୋର ରସିଆ ପିଲା। ଆହା ମୋର ରସିଆ ପିଲା ଗୋ ମୋର ଧନ। ଆହା ମୋର ରସିଆ ପିଲା। ରାଧାକୁ ଆଣିବି ଗୋ ଜବାବ ହେଲା, ମାଇକୁ ଆଣିବି ଗୋ ଜବାବ ହେଲା। ମତେ କାଣା ଲାଞ୍ଚ ଦେବ ଭୋଳା ରସିଆ ପିଲା। ହେ ମତେ କାଣା ଦେବ ଗୋ, ମତେ କାଣା ଦେବ ଗୋ, ମତେ କାଣା ଦେବ? ଯାହା ଚାହିଁବୁ ରେ ଧନ, ମାଗିଲେ ଦେବି ଜୀବନ। ମା ଗୋ, ତାର ମାଇଲେ ଜୀବନ ବି ଦେବା। ହଁ, ଜୀବନ ମାଗିଲେ ବି ତମକୁ ଦେବି। ଆଗୋ, ଘର ଦ୍ୱାର ମାଗିଲେ ବି ଦେତାନି? ସବୁ ଦେବା। ସେଟା ବି? ସେଟା ବି ଦେବା। ମତେ କାଣା ଲାଞ୍ଚ ଦେବ ଭୋଳା ରସିଆ ପିଲା। ମତେ କାଣା ଲାଞ୍ଚ ଦେବ ଭୋଳା ରସିଆ ପିଲା। ହେ ମତେ କାଣା ଦେବ ଗୋ, ମତେ କାଣା ଦେବ ଗୋ, ମତେ କାଣା ଦେବ? ମତେ କାଣା ଲାଞ୍ଚ ଦେବ ଭୋଳା ନନ୍ଦର ବଲା। ହେ ଗୋ ମତେ କାଣା ଲାଞ୍ଚ ଦେବ ଭୋଳା ଟିକେ ତ ପିଲା। ଆରେ ଆହା ମୋର୍ ଦୂତୀକେ ଶୁଣ ରେ ମୋର୍ ଧନ, ଆହା ମୋର୍ ଦୂତୀକେ ଶୁଣ। ଆରେ ଆହା ମୋର୍ ଦୂତୀକେ ଶୁଣ ରେ ମୋର୍ ଧନ, ଆହା ମୋର୍ ଦୂତୀକେ ଶୁଣ। ହେ ରାଧାକେ ଆଣିଦେବୁ ମୋର ସଦନ, ରାଧାକେ ଆଣିବୁ ରେ ମୋର ସଦନ। ଏ ତତେ ଲାଞ୍ଚ ଦେମି ମୁଇଁ ଧନ ରସାଲି ଦୂତୀ, ଏ ତତେ ଲାଞ୍ଚ ଦେମି ମୁଇଁ ଧନ ରସାଲି ଦୂତୀ। ଏ ତତେ ଲାଞ୍ଚ ଦେମି ରେ, ତତେ ଲାଞ୍ଚ ଦେମି ରେ, ତତେ ଲାଞ୍ଚ ଦେମି। ହଁ, ହଁ। ଏ ତତେ ଲାଞ୍ଚ ଦେମି ମୁଇଁ ଧନ ରସାଲି ଦୂତୀ। ଏ ତତେ ଲାଞ୍ଚ ଦେମି ମୁଇଁ ଧନ ପାଚେଲା ଲେତି। ଆଉ ଗୁଟେ ଜିନିଷ ମାଗମି ଗୋ। ଆର୍ କାଣା ମାଗବୁ ଗୋ, ସବୁ ତ ଏ ସାଜା ବ୍ଲାଉଜ, ଡିସ୍କୋ ଘଡ଼ି। ବୁଆ, ଇ ଡିସ୍କୋ ଘଡ଼ି ବୋଲେ କେନ୍ତାଟା ରେ ପିଲା? 10 ଟଙ୍କା ଦେଲେ ମିଲୁଛେ। ବୁକ୍ ବାକ୍, ବୁକ୍ ବାକ୍, ଓ, ବୁକ୍ ବାକ୍। ପୁତ୍ ପାତ୍, ପୁତ୍ ପାତ୍, ପୁତ୍ ପାତ୍। ହେ, 10 ଟଙ୍କା। ଗାଛ ମୁଇଁ ହେ 25 ଟଙ୍କିଆରେ କାଁ କରମି? ଆର୍ କେନ୍ତାଟା ସେ? ସ୍ମାର୍ଟ ୱାଚ୍ ଦେବୁ, 2000 ଟଙ୍କା ନେସି ଯେ। ହେଟା ନାଇଁ ଦେବ, 1 ଘଣ୍ଟା ଦେବ। ଯେ ହେଟା ଦେବୁ ନା ପଡ଼ବା, ସେ ସେତ୍କି ଦେବୁ ତ ଗାବା। ହଁ। ଟଙ୍କା 3000 ଦେବୁ ଆର୍ ବନେ କାନ୍ଥ ଘଣ୍ଟାଟେ ଏଡ଼େଟା ଆନି ଦେବୁ। ହଏ, ହଏ, କାନ୍ଥ ଘଣ୍ଟାଟେ ଆନି ଦେବୁ। ଯେ କେନ୍ତା କରମି? ଉଲେ ହେଇଥିବାର କେନ୍ ଆଡ଼େ ଗଲେ। ହଁ, ଏନ୍ତାର ବେକା ଉଲେ ହେଲେ ଚାଲ। ହଏ, ଇଠି ଚଲମି ରେ। ଏ, ତୋର ଟାଇମ୍ ଥି ସବେ ଚଲିଯିବେ। ସତ ଗୋ? ହଁ। ଏ ସାଜା ବ୍ଲାଉଜ, ଡିସ୍କୋ ଘଡ଼ି ଆନି ଦେବ ମତେ ସଂଯୁକ୍ତା ଶାଢ଼ୀ। ସଂଯୁକ୍ତାର ଶାଢ଼ୀ। ତାର ରେଟ୍ କେତେ କହିଦେମି? କେତେ? 25,500। ମାତ୍ର? କେନେ ମିଲୁଛେ? ଇଟା ମିଲଛି, କେନ୍ ବଜାର? ବଲାଙ୍ଗୀର, ବାଲାଜୀ ଟେକ୍ସଟାଇଲ। ସେ ବାଲଜୁରୀ ବଜାରରେ? ହଁ। ଦେଖ, ଫାଟକ। ଏ ସାଜା ବ୍ଲାଉଜ, ଡିସ୍କୋ ଘଡ଼ି ଆନି ଦେବ ମତେ ସଂଯୁକ୍ତା ଶାଢ଼ୀ, ଆନି ଦେବ ମତେ ସଂଯୁକ୍ତା ଶାଢ଼ୀ। ଏ ସେଥି ପଡ଼ିଥିବା ଫୁଲର ଧଡ଼ି ଗୋ ଚପ୍ କରାଟେ। ହେ ଗଞ୍ଜା କୁକୁରା ଡାକିଲା ରାତି ମା କୁସଙ୍ଗାତେ। ହେ କାନକୁ ଯେ କର୍ଣ୍ଣ ଫୁଲ, ଆରେ ଦୂତୀ ଗୋ, ହେ କାନକୁ ଯେ କର୍ଣ୍ଣ ଫୁଲ, ହେ ନାକ ଡିସ୍କୋ ଫୁଲି ଜବାବ ମୋର। ରେ ଗାଛ, ଡିସ୍କୋ ଫୁଲି ଫବାକ୍ ନି ରେ, ମତେ ଛେପ ନାକେ। ତୋତେ ବେଟି ନେବା, ତୋତେ ବେଟି ନେବା। ଓ, ଡିସ୍କୋ। ଯାହାକେ ନଉ କି ନାଇଁ ନଉ। ନାଇଁ, ତୋତେ ବେଟି ନେବା। ମତେ ବେଟି ନେବା କେ? ଆରେ ନାକେ ଡିସ୍କୋ ଫୁଲି ଜବାବ ମୋର, ମୋର ଦୂତୀ ଗୋ, ରାଧା ଦେଲା ମୋହନୀ ମନ୍ତ୍ର ଗୋ ଲୋ ଶାଳୀ ଦୂତୀ। ରାଧା ଦେଲା ମୋହନୀ ମନ୍ତ୍ର ଗୋ ଚେଲା ଲେତି। ଏ, ବାଚା ବୁଡ଼ବୁଡ଼ି ହଉଛିନ ଖାଲି। ମାମୁ, ସବୁ ସାମାନ ତ ପଟଲା। ବେଲେ ତାକର ଜାଗା କେନ ପଚରାସି। ତମ ଜାଗା କୋଉଠି? ଆମର ଜାଗା ସେଉଠି। ରହ ତ, ତମେ କଟକିଆ କେଁ ଦୁଇଟା? ତମର ଜାଗା କୋଉଠି ବୋଲେ, ଆମର ଜାଗା ସେଉଠି। ମୁଇଁ କୁସାଙ୍ଗର କଟକିଆର କନିଆ। କପଡ଼ା ଦୁକାନ। କଟକିଆଟା ଟିକେ ଛିତିରି ଯାଇଛେ। ବୋଇଲେ ତୁମେ କୁହ, ଆମେ ହଉଛୁ ବଲାଙ୍ଗୀରିଆ ଛୁଆ। ହଏ। ଆମର ଭାଷା ହଉଛେ ସମ୍ବଲପୁରୀ। ଖାଇଲନ, ପିଇଲନ, ଯିବନ, ଥିବନ। ଶୁଇଲନ କାଁ? ସବୁଥି ନ ଲାଗ୍ସି ବୋଲ। ସମ୍ବଲପୁରୀ ଥି କହ, ନା ଗୋ ବାବୁ, ତୁମର ଜାଗା କେନ୍ ଠାନ ବୋଲିକରି କହ ବୋଲ। ଯେ ନା ଗୋ ବାବୁ, ତମର ଜାଗା କେନ ପିଲା? ଆମର ଜାଗା? କହିଦେ ବାବୁ। କାରଟା? ତମରଟା। ମୋରଟା ଫଲସା ଗଛ ତଲ। ଆର୍ ପିଲାରଟା? ହେଟା କଦମ୍ବ ମୂଲ। ଫଲସା ଗଛ। ହଁ, ହଁ, ମୋର ଜାଗା ହଉଛେ ସେ ଯମୁନା କୂଲ, କଦମ୍ବ ମୂଲ। ହେନକେ ନାଇଁ ଦେର ଚଲବା। ହଁ। ଚେକ୍ ଚାପି କରି ବସିଥିବ ମା, ଗଛକେ ଜୁହାଜୁହି କରବ। ହଁ, ହଁ, ମୁଇଁ ତୁମର ଇନ୍ତଜାରେ ଅଛେ, ତୁମେ ଜଲଦି ଯ, ଆର୍ ଜଲଦି ନେଇକରି ଆସ। ମାମୁ ଗୋ, କେନ୍ତା କରମା ବୋଲଛେ? ଏ ମା, ଚାଲିବ, ଚାଲିବ, ସଂସାର କେତେ।